ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ସୁନ୍ଦରଗଡ଼ି ବ୍ଲଗର ଗାର୍ଗୀ ଆପଣଙ୍କୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆସୁନ୍, ଆଜି ଗୁଟେ ନୂଆ ରେସିପି ଶିଖାବି ଚିଙ୍ଗଡ଼ିର। ଆମର୍ ଆଡ଼େ ତ ଚିଙ୍ଗଡ଼ି କହେସନ୍। ଦେଖୁନ୍, ଇନେ ମୁଇଁ ଫାର୍ଷ୍ଟ ହଲ୍ଦିରେ ଗୁଲେଇକିରି ଚିଙ୍ଗଡ଼ି, ହଲ୍ଦି ନୁନ୍କେ ଗୁଲେଇକିରି ଇନେ ଭାଜି ଦେଇଛେଁ ପୁରା ଚଡ଼ଚଡ଼ିଆ ଲାଲ୍ ଲାଲ୍ କରିକିରି। ଆଉ ଇନେ ଭଲ୍ ଭାବେ ପୁରା ଲାଲ୍ ହେବାର୍ ତକ୍ ମୁଇଁ ଟିକେ ଭାଜିଛେଁ। ତ ସମସ୍ତେ ଜାନିଛନ୍, ଆମର୍ ଆଡ଼େ ତ ଚିଙ୍ଗଡ଼ି କହେସନ୍, ଆପଣଙ୍କର୍ ଆଡ଼େ କାଣା କହେସନ୍ ଯେ? ଚିଙ୍ଗଡ଼ି ତ ନି, ଚିଙ୍ଗରି। ଆଉ ଇନେ ମୁଇଁ ପୁରା ଭାଜି ଦେଇଛେଁ, ପୁରା ଲାଲ୍ ଜର୍ଜ ଦିଶୁଛେ ନା, କେନ୍ତା ଦିଶୁଛେ ଦେଖୁନ୍ ପୁରା। ଆଉ ଇନେ ମୁଇଁ ନେଇଛେଁ ପିଆଜ୍, ଗୁଟେ କଞ୍ଚା ମିର୍ଚା, ଆମୁଲ୍, ଟମାଟର୍, କିଛି ମିର୍ସିଙ୍ଗା ପତର୍ ଆଉ ଲେସୁନ୍ଟେ। ଆଉ ଇନେ ସେର୍ସୋ ଆଉ ଟିକେ ବାଗି ଲେସୁନ୍ ବଟା ଦେଇ ଦେଇଛେଁ। ଆଉ ଇନେ ଦେଖୁନ୍, କଢ଼େଇତି ତେଲ୍ ଦେଇଦେଲି ପହେଲା, ସେର୍ସୋ ତେଲ୍ ଦେଲି କହ ତ। ତାପରେ ତେଲ୍ ପୁରା ଭାପ୍ ବାହାରି ଯାଉଛେ, ଦେଖୁନ୍, ପୁରା ଗରମ୍ ଗରମ୍। ହେଥି ଟିକେ ସେର୍ସୋ ମାନେ ଫୁଟନ୍ ଟିକେ ପକେଇଦେଲି। ତାର୍ ପରେ ଇଟା କଞ୍ଚା ମିର୍ଚା ଗୁଟେ, ମିର୍ସିଙ୍ଗା ପତର୍ ଆଉ ଇଟା ପିଆଜ୍ ପକେଇ ଦଉଛେଁ। ତାର୍ ପରେ ପୁରା ଲାଲ୍ ହେବାର୍ ତକ୍ ପିଆଜ୍କେ ଆମେ ଭାଜ୍ମା, ପୁରା ଯେନ୍ତା କି ଗୋଲ୍ଡେନ୍, ପୁରା ଏନ୍ତା ବ୍ରାଉନ୍ କଲର୍ ହେଇଯିବା। ତାର୍ ପରେ ଇନେ ଦେଖୁନ୍, ମୁଇଁ ଟମାଟର୍ ଦେଇଦେଲି, ପୁରା ଦୁଇଟା କେତେ ଦେଇଛେଁ କହ ତ, ଦୁଇଟା ଟମାଟର୍। ତାପରେ ଟିକେ ହଲ୍ଦି ଦେଇଦେଲି, ତାର୍ପରେ ନୁନ୍ ଦେଇଦେଲି, ସ୍ୱାଦ୍ ଅନୁସାର୍ ନୁନ୍ ଟିକେ ଦେଇଦେବେ। ତାର୍ପରେ ଟିକେ ଏନ୍ତା ଜୁକ୍ ହେଇଗଲେ ତାପରେ କଲର୍ ମିର୍ଚା ଦେଇଦେବେ, ଗୁଣ୍ଡା କଲର୍ ମିର୍ଚା, କଲର୍ ଟିକେ ଆସ୍ବା କହିକିରି। ତାର୍ପରେ ଆମେ ଦେଇଦେମା, ଯିଏ ଯେତ୍କି ଖାଏବେ ରାଗ୍, ହେ ହିସାବେ ରାଗ୍ ମିର୍ଚା ଟିକେ ଦେଇଦେମା। ଆଉ ତାର୍ପରେ ଟିକେ ଏଇଟା ଘାଣ୍ଟି ଦଉଛେଁ। ତାର୍ପରେ ଦେଇଦେମା ଆମେ ଯେନ୍ଟା ଯଦି ଫିସ୍ ମସଲା ଥିବା ବେଲେ, ନାଇଁ ତ ସେ ଚିକେନ୍ ମସଲା ଟିକେ ଦେଇଦେଲେ ବି ଚଲ୍ବା, ଏନ୍ତା କିଛି ନାଇନ। ଏନ୍ତା ଟିକେ ଦେଇ ଦେଇକରି ଘାଣ୍ଟି ଦେମା ଭଲ୍ସେ। ତାର୍ପରେ ତାକେ ଦେଖୁନ୍, ଢାବି ଦଉଛେଁ କିଛି ଟାଇମ୍ ଲାଗି, 2 ମିନିଟ୍ ଲାଗି। ଟିକେ ଟମାଟର୍ଟା ଟିକେ ବତରି ଯିବା, ମାନେ କାଁ କହେସନ୍, ଆମର୍ ଭାଷାରେ ତ ବତରି ଯିବା କହେସନ୍, ମାନେ ଟିକେ ବିଘିଲି ଯିବା। ବିଘିଲି ଯିବା ତକ୍ ତାକେ ଟିକେ ଦେଇଦେମା। ତାର୍ପରେ ଇନା ହେଲା ସୋର୍ସୋ ବଟା ଯେନ୍ କରିଥିମା, ସୋର୍ସୋ ବଟାକେ ଏନେ ଦେଇଦେମା, ପାଏନ୍ ଟିକେ ଖୋଲ୍ କରି ଦେଇଦେମା। ତାପରେ ଟିକେ ଘାଣ୍ଟି ଦେମା। ଘାଣ୍ଟି ଦେଇକରି ଫେର୍ 2 ମିନିଟ୍, ମିନିଟେ ଲାଗି ଟିକେ ଦବେଇ ଦେମା, କାଏଁଯେ କି ଇଟା ଫୁଟ୍ବା। ତାପରେ ଦେଖୁନ୍, ଇନେ ମୁଇଁ ଆମୁଲ୍ ଦୁଇଟା ଦେଇ ଦେଇଛେଁ, ଯେନ୍ଟା କି ଆଗେନୁ ବତରେଇ କରି ରଖିଥିଲି। ତାପରେ ଘାଣ୍ଟି ଦଉଛେଁ ଟିକେ। ତାପରେ ଇନେ ଚିଙ୍ଗଡ଼ି ଗୁରା ସବୁ ଏଡ୍ କରିଦେଲି, ଚିଙ୍ଗଡ଼ି ଗୁରା ଢାଲିଦେଲି। ଆଉ 2-4 ମିନିଟ୍ ଘାଣ୍ଟି ଦେଇକରି ଟିକେ ଗରମ ପାଏନ୍, ଟିକେ ଗରମ ଦେଲେ ଗରମ ଦେବେ, ନାଇଁ ତ ଥଣ୍ଡା ଦେବେ, ପାଏନ୍ ଟିକେ ଦେଇକରି ଫେର୍ 2-3 ମିନିଟ୍, 5 ମିନିଟ୍ ତକ୍ ଦବେଇ ଦେଲି। ଦେଖୁନ୍, ମସ୍ତ ପୁରା ବୁଟି ବୁଟି ହେଇକରି ଫୁଟି ଆସ୍ଲାନ, କଲର୍ ବି ତେଲ୍ ମାନେ ଭାସି ଆସ୍ଲାନ କଲର୍। ତାପରେ ରେଡି ହେଇଗଲା ଆମର୍ ଚିଙ୍ଗଡ଼ି। ବେଶୀ ଝୋଲ୍ ନି କରି। ଯଦି ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ।